ଠେଙ୍ଗି ବଢ଼ିଆ ଶୁଣୁଆ। ହଁ? ଭଗବାନ। ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ମାଣିକେଶ୍ୱରୀ, ଜୁହାର। କେନ୍ତା ଅଛନ୍ ସମସ୍ତେ? ମୁଇଁ ତ ବହୁତ ଭଲ୍ ଅଛେଁ, ଆଉ ଆଶା କରୁଛେଁ କି ଆପଣମାନେ ବି ଭଲ୍ ଥିବେ। ଆଜି ବହୁତ ଦିନ ପରେ ଆପଣମାନଙ୍କର ସାଙ୍ଗେ ମୋର୍ ଦେଖା ସାକ୍ଷାତ ହଉଛେ। ବହୁତ ଦିନ ହେଲା ମୁଇଁ ବ୍ଲଗ୍ ପୋଷ୍ଟ ନେଇ କରୁଥି, ସମସ୍ତେ ତ ଜାନିଥିବ। ସାବିତ୍ରୀ ମୋର୍ ଲାଷ୍ଟ ବ୍ଲଗ୍ ଥିଲା, ଆଉ ତାର ପୂର୍ବରୁ ବି 2-3 ମାସ ଭଲସେ ମୁଇଁ ଭିଡ଼ିଓ ପୋଷ୍ଟ ନାଇଁ କରି। ଡିମୋଟିଭେଟ୍ ତ ନାଇଁ ହେଇଥିଲି, ମୋଟିଭେଟ୍ ଥିଲି, ବାକି ହେନ୍ତା କିଛି ପର୍ସନାଲ୍ ପ୍ରୋବ୍ଲେମ୍ ଥିଲା, ତ ସେଥିଲାଗି ମୁଇଁ ଭିଡ଼ିଓ ପୋଷ୍ଟ ନାଇଁ କରୁଥି। ମୋର୍ ଶାଶୁଙ୍କର ଦେହ ବି ଟିକେ ଖରାପ ଥିଲା, ତ ରନ୍ଧା ବଢ଼ା ସବୁ ମୋର୍ ଉପରେ ଟିକେ ଦାୟିତ୍ୱ ଥିଲା, ଆଉ ସାଙ୍ଗେ ମିଶିକରି ରନ୍ଧା ବଢ଼ା କରୁଥିଲୁ, ତ ସେଥିଲାଗି ନା ମୁଇଁ ଦେଖ, ଏବେ ଆମ ଘରେ ମୁଇଁ ରାନ୍ଧବି ବେଲେ ନାଇଁ ସେ କାଁ, ମୁଇଁ ଇନ ଟାଇମ୍ କ୍ୟାମେରା ଫ୍ୟାମେରା ଥିସି, ଷ୍ଟାଣ୍ଡ ଫ୍ୟାନ୍ ଥିସି, ମୁଇଁ ସାଙ୍ଗେ ସାଙ୍ଗେ ଭିଡ଼ିଓ କରି ପକାସି। ହେଲେ ମୋର୍ ଶାଶୁ ଘର ଆଡ଼େ ଯଦି ରାନ୍ଧି ଯିବି ବେଲେ ନା, ଆମ ଏ ଘର୍ ତ ରାସ୍ତା ଉପରେ ଅଛେ ପୁରା, ତ ମତେ ଟ୍ରାଇପଡ଼ ନେବାର୍ ଲାଗି ବହୁତ ଲାଜ ଲାଗ୍ସି, ଷ୍ଟାଣ୍ଡ ନେଇକରି ମୁଇଁ କରି ନି ପାରେ। ଫିର୍ ବି ମୁଇଁ ରିଲ୍ସ ମାନେ ପୋଷ୍ଟ କରୁଥିଲି ଆଉ ଇନଷ୍ଟାରେ ଆକ୍ଟିଭ ଥିଲି। ସମସ୍ତେ ତ ଜାନିଛ, ଇନଷ୍ଟାରେ ମୁଇଁ ବହୁତ ଆକ୍ଟିଭ ଥିଲି, ଆକ୍ଟିଭ ବି ଅଛେଁ। ଆଉ 2 ଦିନ ହେଲା ମା ଘରେ ଯାଇଥିଲି, ସେଥର 20 ଦିନ ରହିକରି ଆସିଛେ ମା ଘରୁ। ଆଉ ସେଟା ବି ସମସ୍ତେ ମିନି ବ୍ଲଗ୍ରେ ଦେଖୁଛ, ଇନଷ୍ଟାରେ ଆଉ ୟୁଟ୍ୟୁବରେ ବି ପୋଷ୍ଟ କରୁଛେ, ଆଉ ଅଛେ ତା ବି ଭିଡ଼ିଓ ମାନେ ସବୁ ପୋଷ୍ଟ କରୁଛେ। ତ ମା ଘରୁ ତ ପଲେଇ ଆସିଲି ସୋମବାର ଦିନ ଉପର ବେଲା, ଆଉ ଏବେ ମୋର୍ ଶାଶୁ ଘରେ ଅଛେ। ଆଉ କାଲି ଆମର୍ ସାହୁ ବାବୁଙ୍କୁ ହେଇଯାଇଥିଲା, କାଲି ଯେନ୍ତା ଝାଡ଼ା ହେଲେ ଯେ ନି କହନା, ପୁରା ଲୋକ୍ ଡରିଯିବ ହେନ୍ତା। କାଲି ମୋର୍ ସାଙ୍ଗେ ଟିକେ କେଚେର୍ କେଚେର୍ ହେଲେ ଆରୁ କଥା ନାଇଁ ହଉଥି ହେଲା, ମୁହଁ ଫୁଲେଇଥିଲେ। ଆଉ ମୁଇଁ ବି ହେନ୍ତା ବେଶୀ କିଛି ମନ୍ ଧରା ଧରି ନାଇଁ କରି, କାଲି କି ମୋର୍ କିଛି ଭୁଲ୍ ନାଇଁ ଥି। ସେମାନେ ଏକା ଟିକେ ଟିକେ ଖିଟିର୍ ପିଟିର୍ ହେଲେ, ମୁହଁ ଫୁଲେଇଥିଲେ, ଆଉ ବାକି କାଁ କରବ? ଝାଡ଼ା ହେଇଗଲା, ଝାଡ଼ା ମାତ୍ରାରେ ଝାଡ଼ା, ପୁରା ଏତେ ଝାଡ଼ା ହେଇଗଲା ଯେ ନି କହନା। ସମସ୍ତେ ଜାନିଛ, ହଜବେଣ୍ଡ ୱାଇଫ୍ ଥିଲେ ଖିଟିର୍ ପିଟିର୍ ହେସି ହିଁ ହେସି, ତ ଆମର୍ ଭିତରେ ଟିକେ ଟିକେ ହେଇଯାଇଥିଲା। ବେଲେ ମୋର୍ ଲାଗି ତ କେବେ ବି ନାଇଁ ହୁଏ ଆଜ୍ ତକ୍, ସେମାନେ ଏକା ହେଇଥିଲେ ଟିକେ। ତ ବାକି ପଛେ ଝାଡ଼ା ହେଇଗଲା, ମତେ ନି କହି କରି ଲେମ୍ବୁ ପାଣି, ତିଖୁର୍ ପାଣି ସବୁ ପିଇଲେ। ହେଲେ ଅତି ଯେତେ ହେଲେ ହେଇଗଲା, ମା ମନକେ ଯେ କରି କହେଲେ, ମତେ ନି କହି, ମୁହଁ ଫୁଲେଇଥିଲେ ଏଇଥର ଏକା, କେବେ ନାଇଁ ଫୁଲେଇଥି। ତ ଲାଷ୍ଟକେ ମତେ କଥା ହେବାର୍ ଲାଗି ପଡ଼ଲା। ଆଉ ଦେହ ମୋର୍ ଖରାପ ଥିଲେ ସେ ଆକ୍ଚୁଆଲି ଦେଖଭାଲ କରସନ୍, ତ ସେଥିଲାଗି ମୁଇଁ ବି ତାକର୍ ଦେଖଭାଲ କଲି। ଆଉ ତ ତାରପରେ ମେଡିସିନ ଖାଇଲେ, ତାରପରେ ଜଡ଼ା ତେଲ, ହଳଦୀ, କାଣା କାଣା ମାନେ ଦେଶୀ ଇଲାଜ ମାନେ କଲେ ମା। ତ ତାପରେ ଭଲ୍ ହେଲା। ଆଉ ତିଖୁର୍ ପାଣି, ମାଣ୍ଡିଆ ପାଣି ଏସବୁ ମାନେ ପିଇଲେ ବୋଲେ ତ ତାପରେ ଆଜି ଭଲ୍ ଲାଗୁଛେ ସେମାନକେ। ସକାଳୁ ସେମାନେ ପଖାଳ ଖାଇଲେ, ପଖାଳ ବେଲେ କାଲି ଭାତ ଥିଲା, ଯେନ୍ଟାକି କି ମୁଇଁ ସକାଳୁ ପଖାଳି ଦେଇଥିଲି, ସେମାନେ ଖାଇବି ବେଲାକେ ବୋଲେ ତ। କାଲି ଭାତ କିଛି ନାଇଁ ଖିନା ଦିନ ବେଲେ, ଖାଲି ସନ୍ଧ୍ୟା ବେଳେ ରୁଟି ଖାଇଥିଲେ। ଆଉ ସେଥିଲାଗି ସକାଳେ ପଖାଳ ଖାଇଲେ, ଆଲୁ ଝୁନଗା, ମାନେ ବରବଟି, ଇଆଡ଼େ ଝୁନଗା ବୋଲସନ୍, ଭଜା ସାଙ୍ଗେ। ଆଉ ମୁଇଁ ଖାଇଲି ରୁଟି, କାଲି ବନେଇଥିଲି, ତ କାଲି ସେମାନେ ଗୁଟେ ମାତ୍ର ଖାଇଲେ, ଆଉ ନାଇଁ ଖାଇକି ଅଛେ ତା ବି। ଶୁଖା ରୁଟି ବନେଇ ଦେଇଥିଲି, ତ ସେଟା ମୁଇଁ ଖାଇଲି ଚା ସାଙ୍ଗେ, ମତେ ଭଲ୍ ଲାଗ୍ସି। ତ ଖାଇ ଖୁଆ ସାରିଲି, ଆଉ ଏଇଟା ରନ୍ଧା ରନ୍ଧି କରୁଛେ। ଆଜି ବେଶୀ କିଛି ନାଇଁ କରେ, ଆଜିର ବାର ହଉଛେ ଶନିବାର, ସାଙ୍ଗମାନେ ନାଇଁ କହିଥି, ଏବେ କହୁଛେ। ତ ଆଜି କର୍ଲା ଆଲୁ ଭାଜ୍ମି, ଆଉ ପଖାଳ ବେଶୀ ନାଇଁ ଖାନ୍, ଏଇଟା ଜଷ୍ଟ ଟିକେ ଖାଇଲେ ତାଙ୍କୁ ଟିକେ ବିପି ବଢ଼ି ଯାଏସି। ତ ସେଥିଲାଗି ସେ ପଖାଳ ନାଇଁ ଖାନ୍, ବାସି ପଖାଳ ବି ନାଇଁ ଖାନ୍, ଆଉ ଇ ଗରମ ପଖାଳ ବି ନାଇଁ ଖାନ୍। ତ ଏଇଟା ପେଟ୍ ଥଣ୍ଡା ହେବା ବୋଲିକରି ଖାଲି ଜଷ୍ଟ ପାଣି ଦେଇକରି ଖାଇଥିଲେ ସକାଲେ। ଆଉ ମୋର୍ ଲାଗି ଚଣା ବୁତରେଇଥିଲି କାଲି, ଆଉ ସେ ଚଣା ବୁତରାଟା ବି ସେମାନେ ଖାଇଛନ୍ ଦିନ ବେଲା, ପିଆଜ କାକୁଡ଼ି ସବୁ ଦେଲେ। ଆରୁ ଯେହେତୁ ମୋର୍ ସାଙ୍ଗେ କଥା ନାଇଁ ହଉଥି, ନିଜେ ନିଜେ କରି କରି ଖାଇଛନ୍। ଏ ଦେଖ, ସିଝେଇଛେ ଏଇଟା ଚଣା। ଚଣା ଟିକେ ଭାଜ୍ମି ପିଆଜ ଫିଆଜ ଦେଇକରି, ମୋର୍ ଲାଗି, ମୁଇଁ ଖାଇମି। କାହିଁକି ମତେ କର୍ଲା ଭଲ୍ ଲାଗ୍ସି, ଏତେ ବି ଭଲ୍ ନାଇଁ ଲାଗେ। ଆଉ କର୍ଲା ଶନିବାର, ତ ସେଥିଲାଗି ଆଜି ଭାଜିଦେମି। ତ ଚାଲ, ଆଜିର୍ ଦିନ କେନ୍ତା ବିତୁଛେ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରବି। ତ ଆଜି ସକାଲୁ ମୁଇଁ ଉଠିକରି ସବୁ କାମ କରିଛେ, ଯେନ୍ତା ସବୁଦିନ କରସି। ଆପଣମାନେ ସବୁବେଲେ ଦେଖୁଥିଲେ, ଆଉ ଭ୍ୟୁଜ୍ ଆସୁ କି ନାଇଁ ଆସୁ, ମୁଇଁ ଏଥର ଡେଲି ବ୍ଲଗ୍ ପୋଷ୍ଟ କରିବି ବୋଲିକରି ଭାବିଛେ। ଖାଲି 5G problem ଲାଗି ଏଇନା ଟିକେ ପ୍ରୋବ୍ଲେମ୍ ହେସି। ଆଉ ମା ଘର ବି ଯାଇଥିଲି 20 ଦିନ, ହେଲେ ଭିଡ଼ିଓ ନି ବନେଇ, କାହିଁକି କି ମୋର୍ ମାକେ ମୁଇଁ ଟାଇମ୍ ଦେବାର୍ ଲାଗି ଚାହେଁସି। ତ ସେଥିଲାଗି ଖାଲି ମିନି ବ୍ଲଗ୍ ସବୁ ବନେଇଛେ। ତ ଏଇଟା ଦେଖ, ଆଜି ବହୁତ ଦିନ ପରେ ମୋର୍ ପୂଜା ଘର ଦେଖ ସମସ୍ତେ। ପୂଜା ଘର ବି ଟିକେ କ୍ଲିନ୍ କରବି, କ୍ଲିନ୍ ନାଇଁ କରବାର୍, ମୁଇଁ ଆସି କରି ବି କ୍ଲିନ୍ ନାଇଁ କରବାର୍। କ୍ଲିନ୍ ଅଛେ, ସଫା ଅଛେ, ହେଲେ ବି ଫିର୍ ଟିକେ ସଫା କରବି। ମତେ ଟିକେ ପୂଜା ଘର ସଫା ସୁତର ଥିଲେ ଭଲ୍ ଲାଗ୍ସି। ତ ଚାଲ, ରନ୍ଧା ରନ୍ଧି କର୍ମା। ଆଉ ସାହୁ ବାବୁଙ୍କର ଲୁଗାପଟା ବି ମୁଇଁ ସକାଳୁ ଗାଧି ଦେଲି 6, 6:30 ଆଡ଼େ, ତ ତାଙ୍କରଟା ନାଇଁ କାଚିଥି, ପିନ୍ଧିଥିଲେ ଯେହେତୁ କାଚା କୁଚି କରମି, ରନ୍ଧା ରନ୍ଧି କରମି। ଆଜି ଟିକେ ଟିଫିନ୍ ବନେଇବାରଟା ନାଇଁ ଥି ବୋଲିକରି ଫ୍ରି ଲାଗଲା ମତେ। ତ ଚାଲ, ବେଶୀ କଥାବାର୍ତ୍ତା ନାଇଁ ହୁଏ ନା, ଆପଣମାନେ ଟିକେ ଦେଖୁନ୍ ଭିଡ଼ିଓ। ଆଉ ତ ଆପଣଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ ସାଙ୍ଗମାନେ, ବୋଇଲେ ପ୍ଲିଜ୍ ଭିଡ଼ିଓକେ ଗୋଟେ ଲାଇକ୍ କରବେ, ଆଉ ସବୁବେଳେ ଜଣେ ହାଉସ୍ ୱାଇଫ୍କୁ ମୋଟିଭେଟ୍ ହିଁ କରବେ। ଆଉ ସମସ୍ତେ ତ ମତେ ଇନଷ୍ଟାରେ ଦେଖୁଛ ସବୁବେଳେ, ରଜ ସବୁ ସେଲିବ୍ରେଟ କଲି, ସବୁ ଦେଖିଲ ସମସ୍ତେ। ହେଲେ ୟୁଟ୍ୟୁବରେ ଆକ୍ଟିଭ ନାଇଁ ଥିଲି, ଯେହେତୁ ୟୁଟ୍ୟୁବ ଭିଡ଼ିଓ କରବାଟା ବନ୍ଦ କରିଦେଇଥିଲି। ଆଜିରୁ ଷ୍ଟାର୍ଟ କରୁଛେଁ। ଭାବିଥିଲି ଗୋଟେ ଭଲ୍ ଦିନରୁ ଫିର୍ ଷ୍ଟାର୍ଟ କରିବି ବୋଲିକରି, ହେଲେ ଆଜି କେନ୍ତା ମତେ ବହୁତ ମନ ଲାଗଲା ଭିଡ଼ିଓ ବନାବାର ଲାଗି, ତ ସେଥିଲାଗି ବନେଇଦେଲି। ତ ସେଥିଲାଗି ଆଜି ଆପଣମାନଙ୍କୁ ଗୋଟେ ମେସେଜ ଦଉଛେ, ଯେନ୍ଟାକି କେହି ବି କେବେ ବିନା ଦୋଷରେ ୱାଇଫ୍ ମାନଙ୍କୁ ନା ଗାଳି କରବ। କାଏଁଯେ ଗାଳି କରବ ବୋଲେ କିଛି ନା କିଛି ପ୍ରୋବ୍ଲେମ୍ ହେସି ଜାନିଛ, ଯଦି କାହାର ବିନା ଦୋଷ ଥିବା। ଗୁଟେ ଗୁଟେ ୱାଇଫ୍ ମାନେ ଅଛନ୍ ବି ବହୁତ ଲଢ଼ସନ୍ ନିଜର ହଜବେଣ୍ଡ ମାନଙ୍କର ସାଙ୍ଗେ, ହେଲେ ମୁଇଁ ତ କେବେ ବି ହେନ୍ତା ନାଇଁ ଲଢ଼େ, ଆଜି ତକ୍ କାହାର ସାଙ୍ଗେ ବି ମୁଇଁ ନାଇଁ ଲଢ଼ବାର୍ ଟା। ଯଦି ବିନା ଦୋଷରେ କାହାକେ କହେବ ବୋଲେ କିଛି ନା କିଛି ହେସି, ଆଉ ନାଇଁ ହେବାର୍ କଥା ବି ବୋଲ ତ, ଆଉ ନାଇଁ ବି ଲଢ଼ବାର୍ କଥା। ସେ ଦେଖ, କଥାରେ ନି ଅଛେ, ଗୁଟେ ମାର୍ ଲାଗି ତାର ବାପା ଅଛେ, ଗୁଟେ ଭଉଣୀର୍ ଲାଗି ତାର ଭଉଣୀ ଜ୍ୱାଇଁ ଅଛେ, ଆଉ ଗୁଟେ ଦିଅର୍ ଲାଗି ତାର ଦେବରାନୀ, ମାନେ ତାର ତମର ଭାଉଜ ହଉ କି ତମର ଭାଇର ସ୍ତ୍ରୀ ହଉ, ସେ ଅଛେ। ତମର ୱାଇଫ୍ ଲାଗି କିଏ ଅଛେ? ସେ ତ ତାର ମା ବାପା ଘର ଛାଡ଼ି କରି ପଲେଇ ଆସିଥିସି, ସମସ୍ତଙ୍କୁ ଛାଡ଼ି କରି ତମର ଘରେ ଏକଲା ଥିସି, ତାର କେହି ରିଲେଟିଭ୍ ନାଇଁ ଥନ୍, ତାର ଲୋକ୍ ବାକ୍ କେହି ନାଇଁ ଥନ୍, କେବଳ ତମେ ଯିଏ ତାର ହାତ ଧରି କରି ତାର ମା ବାପା ଘରୁ ତାକେ ଆନିଥିସ, ତାକେ ଟିକେ ସପୋର୍ଟ କରବ, ତାକେ ଟିକେ ସାଥ ଦେବ। ଆଉ ତାର ମନେ ଯଦି ତମେ ଦୁଃଖ ଦେବ ନା, ସତରେ ତାର ବଦଲା ତମକୁ ମିଲବା ହିଁ ମିଲବା। ଆଉ ମୁଇଁ ଇଟା ସାହୁ ବାବୁଙ୍କର ନାଁ ନି କହବା, ସମସ୍ତଙ୍କୁ କହୁଛେଁ। ସାହୁ ବାବୁ ବି ହେତେ ମାନେ କେବେ କେନ୍ତା ଟେନସନ୍ ହେସନ୍, ସେଟା ମୋର୍ ବିନା ଦୋଷ ନାଇଁ ହେସନ୍, ତାଙ୍କୁ ସେଟା ଫିର୍ ସେ ମତେ ଲାଗ୍ସି କି ଉଲ୍ଟା ପଡ଼୍ସି ହିଁ ପଡ଼୍ସି। ତ କେବେ ବି ହେନ୍ତା ନାଇଁ, ବିନା ଦୋଷରେ କାହାକେ କିଛି ନାଇଁ କହବ। ସେ ତମ ସ୍ତ୍ରୀ ବୋଲିକରି ତମେ ତାକେ ଯାହା ପାରିଲି ତାହା କହିଦେବ ବିନା ଦୋଷରେ, ବିଲକୁଲ ନାଇଁ। ସବୁଥିରେ ହିସାବ ହଉଛେ। ସବୁ ଯେନ୍ ଯେନ୍ ସମ୍ପର୍କ ଯିଏ ବି ଅଛ ନା, ତ ବିନା ଦୋଷରେ କାହାକେ ଦୋଷୀ ନାଇଁ କରବ, ବିନା ମାନେ କାହାର ଭାଗ କେବେ ନିକିନା ନାଇଁ ଖାଇବ। ତ ସବୁ ହିସାବ ହଉଛେ, ଉପରେ ସବୁ ହିସାବ ହଉଛେ। ତ ମୁଇଁ ଚେଷ୍ଟା କରସି ବହୁତ ଟାଇମ୍ ଶାନ୍ତି ରହେବାର୍ ଲାଗି, ବହୁତ ଟାଇମ୍ କାହାର କଥାକେ ନାଇଁ ଧରବାର୍ ଲାଗି, ପୁରା କାନ୍କେ ବନ୍ଦ କରି କରି ରହେବାର୍ ଲାଗି ବହୁତ ଚେଷ୍ଟା କରସି। ଆଉ ଯେତେ ପାରୁ ପର୍ଯ୍ୟନ୍ତ ଚେଷ୍ଟା କରସି, ଆଉ ନାଇଁ ପାରଲେ ପଦେ ପଦେ କହେସି, ନାଇଁ ହେଲେ ନାଇଁ କହେ ମୁଇଁ କେବେ ବି। ଜାନିଛ ତ, ଗରମ ନାଇଁ କମବାର୍ ଟା, ରଜ ସରିଗଲା ବି ଗରମ ନାଇଁ କମବାର୍, ଆଉ ଶୀତଳ ଷଷ୍ଠୀ ବି ସରିଗଲା, ଗରମ ନାଇଁ କମବାର୍। ଦେବସ୍ନାନ ପୂର୍ଣ୍ଣିମା ସରିଲେ କେଜାନେ କମଲେ କମବା, ବହୁତ ଗରମ ଲାଗୁଛେ। ଆଉ କଟନ ଶାଢ଼ୀଟେ ପିନ୍ଧିଛେଁ, ଆଉ ଶାଢ଼ୀ ମାନେ ବହରାମି ବୋଲିକରି ଭାବିଛେଁ, ହେଲେ କାଁ କରବ, ଏଇ ଗରମକେ ତ ପିନ୍ଧି ନାଇଁ ହେବାର୍ ସିଫନ ଶାଢ଼ୀ ଗୁଡ଼ା, ଆର୍ ଏଇଟା ପିନ୍ଧବ କାଁ? କଟନ ଶାଢ଼ୀ ପିନ୍ଧିଲେ ତ ଝାଲ ବୋହି ଯାଉଛେ। ତ ଏଇଟା ମୁଇଁ ଭାତ ଗାଲି ଦେଇଛେଁ, ଦେଖି ପାରୁଥିବ। ଆଉ ଚାଲ ରାନ୍ଧମା, ସବୁ କାମ କୁମା ଟିକେ ବି କର୍ମା, କଥା ବେଶୀ ହେଲେ ତ ନାଇଁ ହୁଏ ନା। ଆପଣମାନେ ଯଦି ଏତେ ଦୂର 7.5 ମିନିଟ୍ ତକ୍ ମୋର୍ ଭିଡ଼ିଓ ଦେଖିକରି ଆସଲେ ନା ବେଲେ, ଆପଣମାନଙ୍କୁ ବହୁତ ବହୁତ ବଡ଼ thank you ଟେ ମୁଇଁ ଦଉଛେଁ। ଆଉ ଏଇଟା ଦେଖ, ଭାତ ଡାଲି ହେଇଛେ, ରନ୍ଧା ରନ୍ଧି ନି କରବାର୍ ତା, ଭାବଲି କି ଚାଲ ବାସନଟେ ମାଜି ଦେସି, ବାସନ ଗଦା ହେଇଥିଲେ ଭଲ୍ ନି ଲାଗେ। ଆଉ ଲୁଗାପଟା ସାହୁ ବାବୁଙ୍କଟା ବତରେଇ ଦେସି, ତାପରେ ବାସନ ମାଜି ଦେଇକରି ତାପରେ କାଚି କୁଚା ଦେମି, ତାପରେ ଯେନ୍ ତରକାରୀ ଥିବା ରାନ୍ଧମି ବୋଲିକରି। ଆଉ ଇନେ ନା ମୁଇଁ ଆକ୍ଚୁଆଲି ମୁଇଁ ଭାବିଥିଲି ଯେ ଗୋଟେ ଭଲ୍ ଭିଡ଼ିଓ ଗୁଟେରେ ମୁଇଁ ଷ୍ଟାର୍ଟ କରମି, ଯେହେତୁ ମୁଇଁ ସ୍କିପ୍ କରିଛେ ସାବିତ୍ରୀ ବେଲନୁ, ଫିର୍ ନାଇଁ ପୋଷ୍ଟ କରବାର୍ ଭିଡ଼ିଓ। ତ ଇନେ ଗୋଟେ ମଜା କଥା ହେଲା, ଜଣେ ଦେଢ଼ ଶ୍ୱଶୁର ଆସଲେ ଆମର୍ ଘରରେ ଏକା, ତ ସେଥିଲାଗି ଡେବା ହତିଆ ଉହ୍ନାରେ ଦେଇଦେଲି। ଯେନ୍ ଯେନ୍ ଭାଇ ବୋହୂ ମାନେ ଅଛନ୍ ନା, ଦେଢ଼ ଶ୍ୱଶୁର ଆସଲେ କାମ କଲା ବେଲେ କେନ୍ତା ଉହ୍ନା ଦେଇସି ସବେ ଜାନିଥିବ। ତ ଘରେ ଦେଢ଼ ଶ୍ୱଶୁର ମାନେ ଥିଲେ ଇ ସବୁ ପରିସ୍ଥିତି ଭାଇ ବୋହୂକେ, ମାନେ ଭାଇ ବୋହୂ ବହୁତ ଭୋଗସନ୍ ଦେଢ଼ ଶ୍ୱଶୁର ମାନେ ଥିଲେ, ମତେ ତ ହେନ୍ତା ଲାଗ୍ସି। ଆଉ ଯାହା ଦେଢ଼ ଶ୍ୱଶୁର ନାଇଁ ଥିବା, ସେମାନେ ତ ପୁରା ଆଜାଦର ଜିନ୍ଦଗି ଜିଇସନ୍। ତ ହେନ୍ତା ଦେଢ଼ ଶ୍ୱଶୁର ଜଣେ ଆସଲେ, ତ ସେଥିଲାଗି ମୁଇଁ ମୁଣ୍ଡରେ ଓଢ଼ନା ଦେଇଦେଲି। ଇଟା ମୋର୍ ଅଭ୍ୟାସ ହେଇଗଲା ନା, ଡେବ୍ରି ହାତେ ଓଢ଼ନା ଦେବାଟା ଫଟାଫଟ। ତ ଏଇଟା ବାସନ ବି ମାଜିଦେଲି ସାଙ୍ଗମାନେ। ଆଉ ଗୋଟେ କଥା କହେମି ବେଲେ ନେସେକା, ମୁଇଁ ଗୋଟେ ଭାବିଥିଲି ଯେ ନେସେକା ଭଲ୍ ଦିନେ ଗୋଟେ ଭିଡ଼ିଓଟା ଷ୍ଟାର୍ଟ କରବି ଫିର୍ ସେ ବୋଲିକରି, ହେଲେ ଜାନି ନାଇଥିଲି ଯେ ଆଜି ସେ ଭଲ୍ ଦିନ ହେବା ବୋଲିକରି। ଆଉ ଆଜି କେନ୍ ଭଲ୍ ଦିନ ହେଇଛେ ଆପଣ ତ ଜାନିଛନ୍ ନା, ନାଗ ଦେବତା ଆସିଛନ୍ ଆମର୍ ଘରକେ। କେନ୍ତା ଆସଲେ କାଣା ସବୁ ଦେଖବେ ଭିଡ଼ିଓରେ, ଆଗକେ ଆଗକେ ଅଛେ। ମୁଇଁ ତ ଦେଖିକରି ପୁରା ଡରି ଯାଇଥିଲି ଫାଷ୍ଟ, ବାକି ବହୁତ ବହୁତ ଖୁସି ଲାଗଲା ଭାବିକରି ଯେ ଆଜି ମୋର୍ ଭିଡ଼ିଓର ଷ୍ଟାର୍ଟିଂରେ ଫିର୍ ସେ ନାଗ ଦେବତାଙ୍କର ଦର୍ଶନରେ ମୋର୍ ଭିଡ଼ିଓ ଆରମ୍ଭ ହେଲା ବୋଲିକରି। ତ ଏଇଟା ଦେଖ, ବାସନ ଫାସନ ମାଜିଦେଲି, ତାପରେ ଏଇଟା ମୋର୍ ଲୁଗାପଟା ସବୁ ଶୁଖି ଯାଇଥିଲା ନା। ଇଟା ଆମର୍ ଦୁଆର, ଆଉ ସେଟା ଆମର୍ ରୁମ୍ର ଗେଟ୍। ଆଉ ଇଟା ମୁଇଁ ଇନେ ଯେନ୍ କାଚଲି, ସେ ଇନେ ମୁଇଁ ଓନ୍ଲି ବାସନ ମାଜସି, ଗଧା ପଧା ନାଇଁ କରେ। ଆମର୍ ସିଆଡ଼େ ବାଥରୁମ୍ ଅଛେ, ବାଥରୁମ୍ ନେ ଆମେ ଗାଧସୁଁ, ଡାଇରେକ୍ଟ ପାଣି ଚଲେଇକିନା ବି ଗାଧସୁଁ। ବାକି ମୁଇଁ ଗାଧଲା ବେଲେ ସାହୁ ବାବୁଙ୍କର ଲୁଗାପଟା କାଚସି, ଆଜି ତ ସେ ପଛେ ଗାଧଲେ, ଯେହେତୁ ତାଙ୍କର ଦେହ ଭଲ୍ ନାଇଁ ନା, ତ ସେଥିଲାଗି ଏଇଟା ପଛେ ଇନେ ଏକା କାଚିଦେଲି, ବାସନ ମାଜିଦେଲି, କାଚିଦେଲି। ଖରା ବି ଟାଣ ହଉଛେ, ତ ସେଥିଲାଗି ଟିକେ ବାଦଲିଆ ଖରା କଲେ ବି ନା ଖରା ଚିଉଁଛେ ବେଶୀ। ତ ଆପଣମାନଙ୍କୁ ଯଦି ଏତ୍କି ଦୂର ଆସ୍ଲ ନା ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ ବୋଲେ ସାଙ୍ଗମାନେ, ପ୍ଲିଜ୍ ଯଦି ନୂଆ ଅଛ, ଚ୍ୟାନେଲ୍ ସବସ୍କ୍ରାଇବ୍ ନାଇଁ କରି ବୋଲେ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବ ଆଉ ଭିଡ଼ିଓକେ ଟିକେ ଲାଇକ୍ କରିଦେବ, ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ଭିଡ଼ିଓକେ ଟିକେ ଟିକେ ସେୟାର ବି କରିଦେବ। ତ ମୋର୍ କାମ ଚଟାପଟ ଚଟାପଟ ସରେଇଦେଲି ଆଉ ଗୋଡ଼ ଧୋଇବାଟା ଗୋଟେ ମୋର୍ ଅଭ୍ୟାସ। ସାହୁ ବାବୁ ଇଟା ଆସ୍ଲେ ଆଉ ଗାଡ଼ି ଖରା ବାଜୁଥିଲା, ତ ସେଥିଲାଗି ଘରେ ରଖିଦେଲେ। ଆଉ ମୋର୍ ଶାଶୁ ମା ଘର ସାଇଡ଼୍ରେ ବି ରଖ୍ସନ୍, ସିଆଡ଼େ ଧାନ ବର୍ତ୍ତି ହେଇଛେ ତ ସେଥିଲାଗି ରଖି ନି ହେଲା। ପୁରା ହାଲତ ଖରାପ ହେଇଗଲା ନା। ତ ସାଙ୍ଗମାନେ, ସବୁ କାମ ସାରିକରି ଆସିକରି ରନ୍ଧା ରନ୍ଧି କଲି। ଆଉ ଏଇଟା ଦେଖ, କରଲା ଆଉ ଆଲୁ ଭାଜିଛେ। କରଲା ଆଜି ଶନିବାର ତ ପିତା ଖାଇଲେ ଭଲ୍ ଶନିବାର ଦିନ, ତ ସେଥିଲାଗି ଶନିବାରରେ କରଲା ଆଲୁ ମୁଇଁ ଅଧିକା ଭାଜସି। ଆଉ ଇଟା ଦେଖ, ଚନା ଭାଜିଛେ, ମୁଇଁ ହିଁ ଖାଇବି, ସାହୁ ବାବୁଙ୍କୁ ତ ନାଇଁ ଦିଏ, ଭାଜି ଦେଇଛେ। ତ ରନ୍ଧା ବଢ଼ା ସରଲା। ଏଇଟା ଦେଖିପାରୁଥିବ, ଚଣା ଆଲୁ ଭଜା ଆଉ କଲରା ଆଲୁ ଭଜା ଆଉ ରାନ୍ଧି ସାରଲି। ତାପରେ ଆସଲି ମୋର୍ ସାୟାଟେ ନୂଆଟା ବାହାର କରି କରି ମୁଡ଼ବା ଲାଗି। ମତେ ଏନ୍ତା ଅଣ୍ଟାନେ ଖୁଚି ଖୁଚା କରି ପିନ୍ଧବା ଲାଗି ଭଲ୍ ନାଇଁ ଲାଗେ, ତ ସେଥିଲାଗି ମୁଇଁ 1.5 ଇଞ୍ଚ ଭଳିଆ କାଟି ଦେସି ଆଉ ମୁଡ଼ି ଦେସି ଯେ ମତେ ପୁରା ଫିଟ୍ ହେସି। ତ ଏଇଟା ସିଲଉଛେଁ। ଆର୍ ଦେଖ, ଆସିଗଲେ ଆମ ଘରକୁ ନାଗ ଦେବତା। ମୁଇଁ ପୁରା ଝଟକା ହେଇଗଲି, ପୁରା ଡରିଗଲି। ଅର୍ ମାତା ମାନେ, ବାବା ଆସିଛି କୁକରା ନାଗ, ତୁମର ବାଟେ ତୁମର ଦୁଆରେ ଆସିଛି ବୋଲେ। ଅର୍ ଦର୍ଶନ କର ମା ମାନେ, ଦେଖାବାର କରଛେ। 11 ଟଙ୍କା ଚାଉଳଟା ଆଣି କରି ଦିଅ। ଶୁଣୁଛ କେଁ? ଶୁଣୁଛ କେଁ? ହଁ। ଶୁଣ। ଡାକସି ରହ। ହଁ ଗୋ, କହି ଡାକସି ରହ, ସୁମନକେ ବୋଲଛେ। ଶୁଣୁଛ କେଁ? ଶୁଣନି। ଓ, ଓ। କାଁ କହୁଛ, ଅଛି। ଏଠି ଆସ ବୋଲିକରି ଡାକି ଦେଇଥିଲି ଗୋ। ଦେ, ରଖି ଦେ। ଦେଖେଇ ଦିଅ, ମାତାକୁ ଦେଖେଇ ଦିଅ। ଚାଉଳ ଧର। ଏ ମୁଢ଼ି ଟିକେ ଦେଖା ଦିଅ, ମୁଢ଼ି ଟିକେ ଦେଖା ଦିଅ। ଜୁଗଲି ଛଡ଼େଇଛନ୍। ହର ହର ମହାଦେବ। ଠେଙ୍ଗି ବଢ଼ିଆ ଝୁନୁଆ। ହଁ? ଓ ଭଗବାନ। ଏ, ଜୁଗଲି ନି ଛାଡ଼ବାର୍ କେଁ? ସବୁ ଛାଡ଼ୁଛି। କେତେ ଦିନ ରଖିଛ? ହେଇଗଲା ମାସେ। ଇ ଗୁଟେ ରଖିଛ ନା କି କେନ୍ତା ଇଟା? ଗୁଟେ। ହଁ। ବାପରେ ବାପ, ବହୁତ ଡର ଲାଗୁଥିଲା। ଆଉ ମୁଇଁ ସିଲଉଥିଲି, ଗେଟ୍ ଖୁଲା ଥିଲା, ଆସିକରି ଡାକିଦେଲେ, ତ ମତେ କାଣା କରମି, କାଣା କରମି ଭାବି ନି ପାରିଲି। ଆଉ ସେ ଲୋକମାନେ ତ ଦେଖିଲ ଟିକେ ଖତରା ଦିଶୁଥିଲେ, ତାର୍ ସାଙ୍ଗେ ସାଙ୍ଗେ ଯେନ୍ ସାପ୍ ଆନିଥିଲେ ସେଟା ମତେ ଆକ୍ଚୁଆଲି ଗୁଲଗୁଲା ଲାଗ୍ସି। ଆଉ ମୁଇଁ ଦେଲି 10 ଟଙ୍କାଟେ ଆରୁ ଚାଉଲ୍ ବୋଲେ ତ ସେଟା ତ କୁହା ନାଇଁ ଯିବାର କଥା ମୁଇଁ କହୁଛେଁ, ହେଟା ଦେଲି ବୋଲି କରି ନାଇଁ କହେବାର୍, କାଁଥି ଲାଗି କହୁଛେଁ ସେଟା ବି ଶୁନ। ହେନ୍ତା ଲୋକମାନକେ ମତେ ଦେବାର୍ ଲାଗି ବିଲକୁଲ ଭଲ୍ ନାଇଁ ଲାଗେ, ଯେନ୍ ମାନେ କି ଷ୍ଟ୍ରଙ୍ଗ ଥାଇକରି ଭିକ୍ଷା ମାଗି ବୁଲସନ୍। ବୁଢ଼ା ଲୋକମାନକେ ଦେବାକେ ମତେ ଭଲ୍ ଲାଗ୍ସି କି ବୁଢ଼ୀ ଲୋକମାନକେ, ଯାର୍ ଦ୍ୱାରା କି ମାନେ କାମ୍ କରବାକେ ଯିଏ ସକ୍ଷମ ନେଇ ଥାନ୍। ବାକି ମୁଇଁ ସେ ଟାଇମ୍ରେ ନା କେନ୍ତା କରି ଆମର୍ ପାଟି ତରୁ ଜ ନି ମାନେ ବୋଲିକରି ଭାବଲି। ଆଉ ଠିକ୍ ଟାଇମ୍କେ ମୋର୍ ଶାଶୁ ମା ଆଇଲେ ବୋଲିକରି ମୋର୍ ଟେନସନ୍ ଟିକେ ଗଲା, ମତେ ବହୁତ ଡର ଲାଗୁଥିଲା। ସେଥିଲାଗି ମୁଇଁ ଏନ୍ତା ଗେଟ୍ ଖୁଲିକିନା କେବେ ବି ନି ରହେ। ଆମର୍ଟା ବାଟର୍ ଘର୍ ତ ଟିକେ ଡର ଲାଗ୍ସି। ଆଉ ଦେଖ, ସେମାନେ ତାଙ୍କର୍ ବଲ୍ ଶକ୍ତି ଅଛେ, ଫିର୍ ବି ମାଗି ମାଗି ବୁଲୁଛନ୍। ଫେର୍ ଗରିବ୍ ଲୋକ୍ ଭାବଲି ଆରୁ ଦେଲି ବଲ। ଆଉ ଗୁଟେ ଥର ନୁ ଦେଖ ବେଲେ ନା ଗୁଟେ ସାପ୍ ଗୁଟେକେ ତାକେ ବନ୍ଦୀ କରିଦେଇକିନା, ଆର୍ ସେ ସାପ୍କେ ନେଇକରି ଯଦି ବ୍ୟବସାୟ କରୁଛ ବେଲେ ସେଟା ଗୁଟେ କେତେ ଖରାପ୍ କଥା। ଦେଖ, ସେ ତାର୍ ଆଜାଦ୍ ଜିନ୍ଦଗି ସେ ନାଇଁ ବିତେଇ ପାରବାର୍, ବାକି ସେମାନେ ତାକେ ବନ୍ଦୀ କରି କରି ରଖିଦେଇଛନ୍। ତ ସେତେ କେତେ କଷ୍ଟ ଲାଗୁଥିବା, ସେ ଉଠି ବି ନାଇଁ ପାରବା, ଦେଖଲ ତ। ତ ସେ ସାପ୍ ଯେଡ଼େ ବଡ଼ଟା ଦେଖିକରି ଫେର୍ ମତେ ଡର ଲାଗିଯାଇଥାଏ। ତ ସେଥିଲାଗି ମୁଇଁ ଆକ୍ଚୁଆଲି ଭାବଲି ଯେ ମୋର୍ ବାଟ୍ ଦ୍ୱାରୁ କେନ୍ତା କିନା ମାନେ ଜଲ୍ଦି ଯାଉନ୍ ବୋଲିକରି ଆଉ ଦେଇ ଦୁଆ ଦେଲି। ଛୁଆକେ ଭୋକ୍ ଲାଗୁଛେ ବେଲା, ଭାତ୍ ଦିଅ ବୋଲିକରି କହେଲା। ହେଲେ ମୁଇଁ ଇ ଜାଗାରେ ରଖବାର୍ ଲାଗି ନି ଚାହୁଁଥି। ଛୁଆ ଲୋକକେ ଭାତ୍ ଦେଇଥିତି, ହେଲେ ଜାନିଛ ତ ଆଜିକାଲି କେତେ କ୍ରାଇମ୍ ହଉଛେ, କେତେ କାଣା ହଉଛେ, ଘରେ ଯେତେ ଲୋକ୍ ଥିଲେ ବି ଡର୍ ତ ଲାଗ୍ସି ନା ଭାଇ। ମୁଇଁ ହେଥିଲାଗି କେନ୍ତା କରି ଯାଉନ୍ ବୋଲିକରି ଛୁଆକେ ବିସ୍କେଟ୍ ଫିସ୍କେଟ୍ ଦେଇଦେଲି ଆଉ ପାର୍ କରିଦେଲି। ମତେ ବହୁତ ଡର୍ ଲାଗ୍ସି। ଛୁଆଟେ ଧରିକରି ଲୋକ୍ ଦୁଇଟା ଆସିଥିଲେ ସାପ୍ ବୁଲେଇ। ତ ଆଗ ଛୋଟ୍ ଥିନୁ ଯେତେବେଲେ ଦେଖି ଦେଖି ବୁଲୁଥିନୁ, କାଁ ଯେ କାଣା କିଛି ନାଇଁ ଜାନୁଥି। ବାକି ଏବେ ସାପ୍ ଗୁଟେକେ ନେଇକରି ଏତେ କଷ୍ଟ ଦେଇକରି ତାକେ ବୁଲେଇ ବୁଲେଇ କରି ତାର୍ ଦ୍ୱାରା ପଇସା ଆଦାୟ କରୁଛନ୍ ଗୁଟେ ଜାନଲା ଦିନୁ ସତରେ ବହୁତ ଟେନସନ୍ ଲାଗ୍ସି, ଖରାପ୍ ବି ଲାଗ୍ସି। ଯଦି କେନ୍ ଲେଡ଼ିଜ୍ ଧରିକରି ଆସିଥିତା ବେଲେ ତାକେ ମୁଇଁ ବିଲକୁଲ କିଛି ବି ନାଇଁ ଦେଇ। ଆଉ ଆମର୍ ସାହୁ ବାବୁ ଗୋଟେ ଶୁଇଛନ୍ ଯେ କାଲି ନୁ ଭଲ୍ ନାଇଁ ଲାଗ୍ବାର୍ ବୋଲିକରି, ଉଠଉଛେ ଯେ ଉଠବାର୍ ନି, ହେଥିର୍ ଲାଗି ମତେ ବେଶୀ ଟେନସନ୍ ଲାଗ୍ସି। ଗୁଟେ ଲୋକ୍ ଏତେ ଟାଇମ୍ ମାନେ ସେ ସିଲଉଛେ, କାଁଥିର୍ ଲାଗି ମତେ ଡାକୁଛେ, ସେଟା ବି ତ ଶୁନବାର୍ ଅଛେ ନା। ମୋର୍ ଶାଶୁ ମା ସେନୁ ଥି କରି ଶୁନି କରି ପଲେଇ ଆସ୍ଲେ, ତ ସେଟା ମତେ ବହୁତ ଟେନସନ୍ ଲାଗ୍ସି। ଇଆଡ଼େ ମୁଇଁ ଷ୍ଟାଣ୍ଡରେ ଭିଡ଼ିଓରେ ଲଗେଇଛେଁ, ଆଉ ସିଲେଇ ସିଲେଇ ଭିଡ଼ିଓ କରୁଛେ, ଇଆଡ଼େ ସାମ୍ନାରେ ଆସିକରି ହାତ। ତ ଚାલો, ଏବେ ଖାଇବାର୍ ନି ତା 1 ବାଜଲା ନା, ଖାନା। ଗେଟ୍ ଦିଅ। ବାକି ମତେ ଭଲ୍ ନାଇଁ ଲାଗେ ଯେ ସାପ୍ ମାନକେ ନେଇକରି ବନ୍ଦି କରି କରି ସେମାନେ ବିଜନେସ୍ କରୁଛନ୍ ବୋଲି। ଛାଡ଼ି ଦିଅ ବୋଲସି ତ। ଆକ୍ଚୁଆଲି ସାପ୍‌କେ ବନ୍ଦି କଲା ତ ସେ ବିଜନେସ୍ କରି ବୁଲୁଛେ ନା। ସାପ୍‌ର କିଛି ନାଇଁ ନା, ଔଷଧ ନାଇଁ ନା, ସବୁ କିଛି। ତାର କିଛି ନା, ଏନ୍ତା ଉଠି ନାଇଁ ପାରବା। ଖୁଲି ଦେଖ ତ, ଖୁଲିବ ଟିକେ କସି ମାରିଲେ ଧୀରେ ସେ। ସାପ୍ କା ଏଟା 200 କାଢ଼ି। ମୁଇଁ କାଏଁ ପଇସା ଦେଲି ଜାନଲ କା ତମେ? ଡର ମାରେ ଦେଲି। କାଏଁ ଦେଲି ତାର ମତଲବ ଟିକେ କୁହ ତ। ସାପ୍ କାଜେ ମୁଇଁ ନାଇଁ ଦି। ସାପ୍‌କେ ବୁଲା ଦେଲି। ସାପ୍‌କେ ଖାଇବାକେ ପଇସା ଦେଲି ଯେ। ହେଁ? ମୁଇଁ ସେ ଲୋକମାନେ ଯେନ୍ତା ଖତରା ଦିଶୁଥିଲେ ଯେ ଲୋକମାନେ ଜଲ୍ଦି ଜନ୍ ବୋଲି ମୁଇଁ ଦେଲି। ତ ବର୍ତ୍ତମାନ ଟାଇମ୍ ହେଲାନ 8:30, ମୁଇଁ ଏବେ ଖାଉଛେଁ ଲଞ୍ଚ। ଭୋକ୍ ନାଇଁ କରୁଥି, ସକାଲୁ ରୁଟି ଖାଇଥିଲି, ତ ସେଥିଲାଗି ଆଜି ଡେରିକେ ଖାଉଛେଁ। ତ କାଣା ଖାଉଛେଁ ଦେଖ, କେନେ ଖାଉଛେଁ, ଯେନ୍ତା ଜାଗାରେ ଖାଉଛେଁ, ସବୁ କିଛି ଦେଖାସି, ଆଉ ସବୁ କିଛି ରିଏଲିଟି ଦେଖାସି। କେନ୍ଟା ବି ବଡ଼ ବଡ଼ାପା ହେଇକରି ନାଇଁ ଦେଖେଁ, ମାନେ ବଡ଼ ବଡ଼ କଥା ନି କହେ। ଏ ଦେଖ, ପଖାଲ ଖାଉଛେଁ, ଗରମ ପଖାଲ ଆଉ ଆମ୍ବ ଖାଉଛେଁ, ଆଉ ଇଟା ହଉଛେ ଚଣା ଭଜା, ଆଉ ଇଟା ହଉଛେ କଲରା ଆଳୁ ଭଜା, ଯେନ୍ଟାକି ମତେ ପସନ୍ଦ ନୁହେଁ, ଟିକେ ଜଷ୍ଟ ଖାଉଛେଁ। ଆଉ କେନେ ଖାଉଛେଁ ଦେଖ, କେତେ ଫେର୍ ମାଜବ? ମାଜବା ଲୋକର୍ ତ ଟେନସନ୍ ନା, ଅଲଗା ଲୋକର୍ ଥୋଡ଼ି ଟେନସନ୍। ତ ସାହୁ ବାବୁ ଇଟା ଖାଇ ସାରଲେ ନା, ଇନେ ଖାଇଲେ, ଭାତ ଟିକେ ଖାଇଲେ, ଆଉ ମୁଇଁ ଇଟା ଖାଇ ଦଉଛେଁ ଏବେ। ସାବିତ୍ରୀ ପରେ ଭିଡ଼ିଓ ସ୍କିପ୍ କରିଥିଲି ସାଙ୍ଗମାନେ କିଛି ଦିନ ଲାଗି। ତ ଭାବିଥିଲି କିଛି ଦିନ ମାନେ ଗଲା ପରେ ଭଲ୍ ଡେ ଗୁଟେରେ ଷ୍ଟାର୍ଟ କରିବି ଭିଡ଼ିଓ ବୋଲିକରି। ହେଲେ ଆଜି କେନ୍ତା ମନ ହେଲା ସକାଳୁ ଭିଡ଼ିଓ ଷ୍ଟାର୍ଟ କରବାର୍ ଲାଗି। ଭାବି ନାଇଥିଲି ଆଜି ନାଗରାଜଙ୍କର ଦର୍ଶନ ହେବା ମୋର ଭିଡ଼ିଓ ମାଧ୍ୟମରେ ବୋଲିକରି। ତ ମୁଇଁ ଭୋଲେ ବାବାଙ୍କର ଗୋଟେ ଛୋଟିଆ ଭକ୍ତ, ଆଉ ତମେମାନେ ଯଦି ଭୋଲେ ବାବାଙ୍କର ଭକ୍ତ ବୋଇଲେ ପ୍ଲିଜ୍ ଭିଡ଼ିଓକେ ଲାଇକ୍ ଗୁଟେ ଗୋଟେ କରବ, ଆଉ ଭୋଲେ ବାବାଙ୍କର ଲାଗି କମେଣ୍ଟ କରବ, ଆଉ ଭିଡ଼ିଓରେ ଯଦି ନୂଆ ଅଛ ଭିଡ଼ିଓକେ ଟିକେ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର କରି କରି ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରବ। ରହିଲି, ଜୟ ଶିବ ଶମ୍ଭୁ।